13/4/2025ରେ ଆମର୍ ଗାଁ ମୁରିବାହାଲର ହାଟପଦାରେ ହନୁମାନ ମନ୍ଦିରର କୁମ୍ଭ ଭରା ଥିଲା ବେଲେ ଆମେ ଚାଲନୁ ଇଟା ଡୁହୁ ଡୁହୁ ଖରାରେ। ପହଞ୍ଚି କରି ଦେଖନୁ ଯେ ଭକ୍ତଙ୍କର ବହୁତ ଭିଡ଼ ଥିଲା ଆଉ ସମସ୍ତେ ଲାଇନରେ ଛିଡ଼ା ହେଇଥିଲେ ଦର୍ଶନ ଟିକେ କରମୁ ବୋଲିକରି, ଆଉ ଆମେ ବି ଲାଇନରେ ଛିଡ଼ା ହେନୁ। କଲସ ବିହିଲା ନଡ଼ିଆ ଦେଖିକରି ମନ ଭରିଗଲା, ଦେଖୁନ୍ କେତେ ଅଛେ ଯେ। ଅଧା ଘଣ୍ଟା ଲାଇନରେ ଛିଡ଼ା ହେଲା ପରେ ଖାଲି ମନ୍ଦିରକେ ପହଞ୍ଚି ଗନୁ, ଆଉ ମନ୍ଦିରରେ ଦେଖୁନ୍ କେତେ ସୁନ୍ଦର କାରୁକାର୍ଯ୍ୟ କରାହେଇଛେ। ଗୁଞ୍ଜନକେ ଗୁଡ ଗୁଡ କରି ଦେଖେଇଦେଲି। ତାର୍ ପରେ ଗୁଞ୍ଜନକେ ଧରିକରି ଫେର୍ ଉପରକେ ଚଲଲି, ଆଉ ଉପରେ ଦେଖିଲି ଯେ ଭକ୍ତଙ୍କର କେତନି କେତେ ଭିଡ଼ ହେଇଛେ, ପୁରା ଦେଖିକରି ଦିଲ ଖୁଶ ହେଇଗଲା, ଏତେ ଖରାରେ ସମସ୍ତେ ଠିଆ ଉଠଛନ୍ ଯେ। ତାର୍ ପରେ ଫେର୍ ଟିକେ ଛାଇରେ ଅଟକିନୁ ଯେ ଗୁଞ୍ଜନର ଭୁରକୁଟି ଟିକେ ଦେଖ। ଦେଖୁ ଦେଖୁ ମର୍ ମା ଆଉ ଗୁଡ୍ଡି ବି ପାସ୍କେ ପହଞ୍ଚି ଗଲେନ। ଚାଲୁନ୍ ଏବେ କୁମ୍ଭ ଭରମା, ଆଉ କେନ୍ତା ଭରୁଛୁ ଆପଣଙ୍କୁ ଦେଖାମି। ପହେଲା ତ ମର୍ ମା ଆଉ ଗୁଡ୍ଡି କୁମ୍ଭରେ ଧାନ ଭରି କରି ଜୁହାର କଲେ। ଆଉ ତାକର ଦେଖାସୁଖା ଭାଞ୍ଜି ବି କୁମ୍ଭରେ ଧାନ ଭରଲେ। ତାର୍ ପରେ ମୁଇଁ ଆଉ ଗୁଞ୍ଜନ ବି ମନ୍ଦିର ଟିପିକେ ମାନେ କୁମ୍ଭକେ ପହଞ୍ଚି ଗନୁ। ଲିଲୁ ଦା ବି ଆମର୍ ସାଙ୍ଗେ ଯାଇଥିଲେ ବେଲେ ସେମାନେ ବି କୁମ୍ଭରେ ଧାନ ଭରି କରି ଜୁହାର କଲେ। ତାର୍ ପରେ ମୁଇଁ ବି ଧାନ ଭରି କରି ଜୁହାର କଲି। ଆଉ ଆମେ ଏଥିର୍ ଲାଗି କରସୁଁ, ଇଟା ଗୁଟେ ଇତିହାସ ରହେସି। ଧାନ, ଚଉଲ, ପଏସା, ସୁନା, ରୂପା ସବୁ କିଛି ଦେସୁଁ, ମାନେ କାଁ କରି ବେଲେ ଆଗାମୀ ପିଢ଼ି ଯେତେବେଲେ ମନ୍ଦିର ବି କିଛି ବି ହେଇଯିବା ବେଲେ ସେମାନେ କିଛି ଦେଖିପାରବେ ଆମେ କାଁ କାଣା ବ୍ୟବହାର କରୁଥିନୁ ଯେ। ଆମେ କୁମ୍ଭ ଭରବାରଟା ସାରୁ ସାରୁ 2 ବାଜି ଯାଇଥିଲାନ, ହେଲେ ଏତେ ଖରାରେ ଦେଖୁନ୍ କେତେ ଭକ୍ତ ଅଛନ୍ ତାଲ୍ ଫିର୍ ବି। ଇଟା ସବୁ ବଜରଙ୍ଗ ବଲିର ଲୀଲା ଖେଲା ଏ, ଆଉ କିଛି ନାଇସେ। ତାର୍ ପରେ ଗନୁ ପ୍ରଭୁଙ୍କର ପ୍ରସାଦ ଖାଇବାର୍ ଲାଗି, ଆଉ ଦେଖନୁ ଯେ ହଜାର ହଜାର ଲୋକ୍ ବସିକରି ଶାନ୍ତିରେ ଖାଉଥିଲେ। ଆଉ ହେତିର୍ ଲାଗି ମୁଇଁ ଆଉ ଲିଲୁ ଦା ବି ଟିକେ ଶାନ୍ତିରେ ବସିଗନୁ ମୁଲକି ହସି ମାରିକରି। ପ୍ରସାଦ କହେବାକେ ମାନବାକେ ପଡ଼ବା, ବହୁତ ବଢ଼ିଆ ଟେଷ୍ଟ ଥିଲା। ଆଉ ଆପଣ ତ ଜାନିଛନ୍, ଭଗବାନଙ୍କର ପ୍ରସାଦ କେବେ ଖରାପ ଏଖା ନି ଲାଗେ। ତାର୍ ପରେ ସଭେ ପେଟେ ପେଟେ ଖାଏନୁ ଆଉ ଚୌକିରେ ଶାନ୍ତିରେ ବସନୁ। ଆଉ ଭିଡିଓଟା ଏତ୍କି ଥିଲା, ଭଲ୍ ଲାଗଲା ବେଲେ ଭିଡିଓ କରବେ ଲାଇକ୍ ଆଉ ନୂଆ ଅଛନ୍ ବେଲେ ଚ୍ୟାନେଲ୍ କରବେ ସବସ୍କ୍ରାଇବ୍। ନେକ୍ସଟ ବ୍ଲଗରେ ଭେଟମା, तब तक के लिए जय हिंद।